ତ ନହେଲେ ଏନ୍ତା କରବାର୍ କଥା। ପୁରା ଲଟା ହେଇଯାଇଥିବା ଖାଲି। ଲଟା ପୁରା ବନା ହେଇଯାଇଥିଲା। ତ ଫାଇନାଲି ବେଲର ହେଲା 3:30, ଆଉ ଯେନ୍ ପ୍ରକାର ଖରା ହଉଛେ ଏଉଡ଼ୁଆ ନିନ, ଆଉ ଖରା ତେ ବି କାମ୍ କରବାର୍ ପଡ଼ବା, ଯେନ୍ତା କି ପାହାନ୍ତା ତୁଲବାର୍ ପଡ଼ବା ଏକ୍ସ। ଆଉ ମୁଇଁ ଜୁହାର, ଗୁଡ୍ ମର୍ଣ୍ଣିଂ, ସ୍ୱାଗତ କରୁଛେଁ ଆର୍ ଗୁଟେ ନୂଆ ବ୍ଲଗ୍ ଭିଡ଼ିଓକେ। ଆଉ ତମେମାନେ କେନ୍ତା ଅଛ? ଆଶା କରୁଛେଁ ସବେ ଭଲ୍ ଥିବ। ମୁଇଁ ଭଲ୍ ଅଛେଁ, ମସ୍ତ ଅଛେଁ। ଆଉ ଅଛେଁ ଦେଖ, ସକାଲେ ସକାଲେ 7:30 ବି ନି ହେବାର୍ ଥାଏ, 7:15 ହେଇଛେ। ଆର୍ ଖରା ଦେଖ, ପୁରା ଧୁରଗୁଟ ଖରା କରୁଛେ 2 ଦିନ ହେଲାନ। ଆଗରୁ ତ ବର୍ଷା ହଉଥିଲା। ତ ଏଛେନ୍ ମୁଇଁ ହଲ୍ ଫାନ୍ଦବାର୍ ଲାଗି ବିଚାର କରୁଛେଁ। ଆଉ ଦେଖ, ମୁଇଁ କେନ ହଲ୍ ଫାନ୍ଦମି ଯେ, ଇଟା ସୁରସୋ ଥିଲା ଇ ଜାଗାରେ। ତ ଇନେ ହଲ୍ ଫାନ୍ଦମା ଏଛେନକା। ଇଟା ଲଲତା ଶାଗ୍ ବୁନବାର୍ ଲାଗି ପ୍ରିପାରେସନ୍ କର୍ମା, ଜୁତା ଜୁତି କର୍ମା, ନଙ୍ଗଲ୍ ଜୁଆର ରେଡ଼ି ହେଲାନ। ଆରୁ ଇଆଡ଼େ ଦେଖମା ବେଲେ ପାହାନ୍ତା ବି ସରିଗଲାନ, ଗୁଟେ ଗୁଟେ ଅଛେ ତେଲ୍, ଇଟା ବି ସବ୍ ଘିଚବାର୍ ପ୍ଲାନ୍ କର୍ମା। ପୁରା ଘିଚା ଘିଚି କରି ଇଟା ବି ଶାଗ୍ ବୁନବାର୍ ପ୍ଲାନ୍ ଅଛେ। ଇଟା ତ ରସି ଘିଚା ପଡ଼ବା, ତାପରେ ଦୁଇ ତିନି ପୁର୍ ରସି ଅଛେ, ଏଟା ବି ସବ୍ ଘିଚା ପଡ଼ବା। ତ ଇଟା ବୁନମା ଶାଗ୍, ଇଟା ଆରୁ ସେ ଉପରଟା ବୁନମା। ବାକି ଲେଟ୍ ହେଇଗଲାନ, ଲଲତା ଶାଗ୍ ହେବାର୍ କଥା ନ, ବାକି ଫିର୍ ବି ବୁନମା। ଆରେ, ଆରେ! ତ ନହେଲେ ଏନ୍ତା କରବାର୍ କଥା। ପୁରା ଲଟା ହେଇଯାଇଥିବା ଖାଲି। ଲଟା ପୁରା ବନା ହେଇଯାଇଥିଲା। ହଁ। ବାଡ଼ି ନି ଧରବା ତ ହଲ୍ ଏକା ଭଲସେ ନି ଚଲାନ୍, ଜାନିଛ କି ନି? ଯେନ୍ତା ବି ହଲ୍। ବାକି ଇ ପ୍ରକାର ଲଟା ହେଇଛେ ଇଟା, ଯେନ୍ ଲଟା ହେଇଛେ ଅଡ଼ୁଆଟା। ବାକି ଯେନ୍ତା ହଲ୍ ହେଲେ ବି ବାଡ଼ି ନି ଧରଲେ ଟିକେ ହେତେ ଭଲ୍ ନି ଚାଲନ୍। ନି ପଛେ ପିଟ, ବାଡ଼ି ଟିକେ ଟିକେ ହଲେଇ ଦେଇଥିବ ବେଲେ ଅଲଗା ମଜା। ଦେଖୁଛ ଏଇଟା କେତେ ଛାଡ଼ି ଚାଲୁଛି। ତ ଧରେ। ଖାଲି ଖାଇବା ଲାଗି ଖାଲି ପାପଲି ହେଇଯାଉଛନ୍ ନହଲ୍। ତ ଫାଇନାଲି ଦୁଇ କାସ୍ କରବାର୍ ସରଲା। ଆଉ ଏଇଟା ଦେଖ ନଙ୍ଗଲ୍, ବାକି ନଙ୍ଗଲ୍ ନୁଙ୍ଗଲା କେରେ ଦେମା, ବାକି ହଲ୍ ତ ଢିଲ୍ କରି ବାନ୍ଧି ଦେଇଛେଁ। ଦେଖ, ସେଇଟା ପଟେ ସେଇଟା ପଟେ ଚରୁଛେ, ଦୁଇ ପଟ ଚରୁଛନ୍ ମସ୍ତରେ। ବାକି ଡୁଲିରେ ତ ଘାସ ଘୁସା ନାଇନ, ଏଇଟା ଯେନ୍ଟା ସେମି ଡିପ୍ ଭାଇ କାଟବାର୍ ଲାଗି ପ୍ଲାନ୍ ଅଛେ, କାଟିକରି ଦେଇଦେମା, ହଲ୍ ଖାଇବେ। ବାକି ଦେଖ, ଦୁଇ କାସ୍ କଲା ପରେ କେତେ ଲଟା ଥିଲା ଖାଲି, ଦୁଇ କାସ୍ କରିଦେଲା ପରେ ବହୁତ କମ୍ ଦିଶୁଛେ। ଇଟା 2 ଦିନ ପରେ ଆର୍ କାସେ ଦୁଇ କାସ୍ କରି କରି ଦୁହରି ଦୁରା ବନେଇ କରି ଶାଗ୍ ବୁନମା। ତ ନଙ୍ଗଲ୍ ନୁଲା କେରେ ଦେମା ଏଛେନକା ଇଆଡ଼େ, ଆଉ ଇଆଡ଼େ କାମରେ ଲାଗି ପଡ଼ମା, ତାର ତୁରା ଖୁଟା ଖୁଟି ଘିଚବାର୍ ପଡ଼ବା ପାହାନ୍ତାର। ତ ଏଛେନ୍ କାଟମା ସେମି, ଆଉ କାଣା ମଗମଗଉଛେ ବୋଲଛେଁ, ଇଆଡ଼େ ଦେଖଲା ବେଳକୁ ମଲି ଫୁଲ୍ ଦେଖ। ଇଟା ମଲି ଫୁଲ୍ ଫୁଟିଛେ, ମଗମଗଉଛେ, ବାକି କାଟମା। ଇଆଡ଼େ ତ ଆଗରୁ କଟା ହେଇ ସାରଲାନ। ଆଉ କେତେଟା ଶୁଖା ସେମି ଅଛେ ଦେଖ, ବାକି ଇଟା ପୋଚୋଟା ନି କାମ୍ ଦେ। ଦେଖ ଇଆଡ଼େ ଦେଖ, ପୁରା ଫଲ୍ ନିନ ପୋଚୋଟା ଇଟା। କାଟମା ଏଛେନକା ଏତେ ଦୂର ଇଟା ଦେମା ହଲ୍କେ। ତ ପଟି ବଳଦକେ ଦିଆ ହଉଛେ, ଖାଉଛେ। ତ ଇଟା ଦୁରା ଇଟାକେ ଦେମା, ବାକି କେନ୍ତା ହଉଛେ ଦେଖ, ଘିସି ଟାନି ହେଇଯାଉଛେ ଖାବାର୍ ଲାଗି। ହ, ହ, ହ। କେନ୍ତା ଯାଉଛେ ଦେଖ। ହ, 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 ହ। ଉଫ୍, ଦେଖ, ପାକି ଆବା। ନାଇଁ, ନାଇଁ, ପରେଶାନ ନି କରୁନ୍, ତୁମ ଖାଇବା। ଦେଖ, ଇଟା କେତେ ଦିଆ ହେଇଛେ। ବେଶ ତି ଖାଉଥା, ଖାଇ ସାରଲା ପରେ ଆର୍ ଦୁରା ଦେମା। ବାକି ଆଜକାଲ ନା ବହୁତ କାମ ହଉଛେ, ଫୁରସତ୍ ନାଇନ। ବାକି କାଣା କହବ ହେଲେ, ଯେନ୍ କାମ ହଉଛେ। ତ ୟାର ଆରପଟି ବଲଦ ସୁସ୍ଥରେ ଖାଉଛେ, ଆରାମସେ, ଟେନସନ୍ ନି ନ ବୋଲଛେ। ଇଟା ବି ପଡ଼ିଛେ ତଲ୍, ତ ଇଟା ବି ଅଛେ। ବାକି ଆଜକାଲ ନା ବହୁତ କାମ ଅଛେ, ମହୁଲ ସିନା ନି ପଡ଼ି, ବାକି ବହୁତ କାମ ଅଛେ। ଯେନ୍ତା କି ଇଆଡ଼େ ପାହୁଁଟା ଦେଖୁଥିବ, ଇତି ଖୁଟା କାଟବାର ଅଛେ, ରସି ଟାନବାର ଅଛେ, କାଣା କହେବ, ଇଆଡ଼େ ହଲ୍ ବି ଫାନ୍ଦବାର ପଡୁଛେ। ଗହଦି ଯାଉଛେ ଇଆଡ଼େ, କହନି ନା, ବହୁତ କାମ ଅଛେ, ବାକି ସବୁକେ ମେଣ୍ଟେନାନ୍ସ କରି କରି କରବାର ପଡ଼ବା। ସେ ଖୁଲମା। ତ ଇ ପ୍ରକାର ବନ୍ଧା ହେଇଥିଲା ଦେଖ, ଏନ୍ତା ଫାସ୍ କରାହେଇଥିଲା। ତ ଏଇଟା ଗଛ୍ ମାନେ ମରିଗଲାନ। ଓ ସେରକଟା ସୁରକୁରି ପାହୁଁଟା ମାନେ ଅଛେ, ଏନ୍ତା ତ ପାହୁଁଟା ବି ନିନ। ତ ଧୀରେ ଧୀରେ ଫଟାଫଟ ଘିଚବାର ପଡ଼ବା ଏଇଟା। ଖୁଟା ବି ସବୁ ଘିଚିଦେମା। ଏଇଟା ଘିଚା ହେଇକିରି ଗଦା ହେଇଛେ ଦେଖ, ଇ ପ୍ରକାରେ ଖୁଟା ଘିଚିକିରି ଇଥି କାଢ଼ମା ଏଇଟା, ଇଥି ଯେତେ ଖୁଟା ବାହାରବା। ଦେଖୁଥିବ, ଏଇଟା ପୁରା ସବୁ ଖୁଟା ଘିଚିବାର ପଡ଼ବା। ପହଲା ତ ତାର ଘିଚିବାର ପଡ଼ବା, ତାପରେ ତଲେ ରସି ଅଛେ ଏଇଟା ଦେଖ, ତଲ ରସି ଘିଚିବାର ପଡ଼ବା। ବାକି ନୂଆ ରସି ହେ, ଇ ବର୍ଷ ବାନ୍ଧଲାଟା। ଗଲା ବର୍ଷଟା ନି, ସେଟା ପୁରୁଣା ରସି ନି, ସେ ନୂଆ ରସି। ବାକି ଖୁଲମା ଏଇଟାକେ ଫଟାଫଟ। ଫାଇନାଲି ବାଜିଲା ଦିନର 12 ଆର୍ ଖରା ଦେଖ, ଇ ପ୍ରକାର ଖରା ହଉଛେ ନା, ତ ଉଠବାଟା ମୁସ୍କିଲ ହେ ଦେଖ। ଇ ପ୍ରକାର ଖରା ହଉଛେ, ବହୁତ ଜୋରରେ ଖରା ହଉଛେ ଆର୍ ଏଛେନକା ଝୋ ବି ମାରୁଛେ, ହାୱା ବି ଚାଲୁଛେ। ତ ଯିମା ଏଛେନ୍ ଗାଧି, ଆଉ ଯେନ୍ଟା ରସି ଖୁଲା ତ ଏତେ ଦୂର ତ ଖୁଲା ହେଇ ସାରଲାନ, ବାକି ଏତେ ଦୂର ଅଛେ। ତାହେଲେ ମୁଇଁ ଭାବୁଥିଲି କି ସବୁ ସରିଯିବା ଏଛେନ୍ ବୋଲିଥିଲି ରସି ଖୁଲବାଟା, କିନ୍ତୁ ନି ସରଲା। ଯେନ୍ ଖରା ହଉଛେ, ଉଠବାଟା ଖୁଲବା ଲାଗି ମନ ଲାଗ୍ବା, ଖରା ଯେ ଫିର୍ ବି ଖୁଲବାର୍ ପଡୁଛେ। ତ ଫାଇନାଲି ବେଲର ହେଲା 3:30, ଆଉ ଯେନ୍ ପ୍ରକାର ଖରା ହଉଛେ ଉଠବାର୍ ନିନ, ଆଉ ଖରା ତେ ବି କାମ କରବାର୍ ପଡ଼ବା, ଯେନ୍ତା କି ପାହୁଁଟା ତୁଲବାର୍ ପଡ଼ବା ଏଚ୍। ଆଉ ମୁଇଁ ଏଛେନ୍ ପାତରଘଣ୍ଟା ବାରି, ଆଉ ଦେଖ କେନ୍ତା ପାହୁଁଟା ବାଜିଛେ ଯେ, ତାର୍ ହିସାବେ ପାହୁଁଟା ବାଜିଛେ ଏଇଟା। ଆଉ ଯେନ୍ ବର୍ଷା ହେଲା ଉତାରୁ ପାହୁଁଟା ଯେନ୍ଟା ସରବାର୍ କଥା ସରିଗଲା, ଯେନ୍ ଆକାଟା ସେ ସାଇଡ଼୍ଟା ପାହୁଁଟା ସରିଗଲାନ, ଆଉ ଇ ଦୁଇଟା ଟୁକୁରି ପାହୁଁଟା ଅଛେ। ଦେଖମା ବଲେ, ଇଟା ପାହୁଁଟା ପାଚିଛେ। ତାର୍ ହିସାବେ ପାଚିଛେ ଇଟା। ଯେନ୍ ଗଲା ପାଲି ଯେନ୍ତା ବହୁତ୍ ପାହୁଁଟା ପାଚିଥିଲା, ହେନ୍ତା ନି ପାଚି, ପାହୁଁଟା ଟିକେ କମଲାନ। ବାକି ଚାର୍ ବୁଲ୍ ତୁଲା ହେଲା ପରେ ଟିକେ ପାହୁଁଟା କମଲାନ, ଫିର୍ ବି ଦେଖ କେନ୍ତା ପାଚିଛେ ଦେଖ। ଫିର୍ ବି ମସ୍ତ ପାଚିଛେ। ବାକି ଏତେ ଇଟା 3 କ୍ୟାରେଟ୍ ହେଇଯିବା ଭଲିଆ ଲାଗୁଛେ। ତ ଇଆଡ଼େ ବନେ ଫଲ୍ ଫିର୍ ବି ଅଛେ ତାର୍। ମିଡ଼ିୟମ୍ ସାଇଜ୍ ଅଛେ, ଯେନ୍ତା କି ବଡ଼୍ ସାଇଜ୍ ସରଲାନ। ଇଟା ଅଛେ, ଆଉ ଇଆଡ଼େ ତ ସରିଗଲାନ, ଇବେର୍ ପୁରା ନାଡ଼ୁମୁଡ଼ି ହେଇଗଲାନ। ତ ଇଟା ଝାଉଁଲା ଲାଗି ମରିଯାଇଛେ ଦେଖ, ଇଟା ଝାଉଁଲା ଲାଗି ଯେନ୍ଟା ମଲାଟା ଇଟା ପୁରା ଗଛ୍ ବାରି ହଉଛେ। ଆଉ ଇଆଡ଼େ ଦେଖମା ବେଲେ ଇଟା ଦେଖ, ଯେତେ ରସି ଘିଚା ହେଇ ସାରଲାନ। ଆଉ ଇଟା ହଲ୍ ହୁଲା ଫନ୍ଦା ହେବା 2-4 ଦିନ ପରେ, ସାଫ୍ କରି ସାରଲା ପରେ। ଇଟା ସରଲାନ, ଖାଲି କଞ୍ଚା ଫଲ୍ ମାନେ ଗୁଟେ ଗୁଟେ ଅଛେ। ଆଉ ଆମର୍ ଆମ୍ ଦେଖ, ଟେଂ ଟେଣେଂ। ବାକି ଇ ବର୍ଷ ଆମ୍ ଗୁଟେ ଗୁଟେ ଅଛେ ନ, ବାକି ଯେତେ ଝଡ଼ିଛେ ହେଲେ ଦେଖ, ଇଟା ବି ସରି ବସଲାନ। ଇଟା ବି ଦିନେ 2 ଦିନ ପରେ ସବୁ ଖୁଟା ଖୁଟି ଘିଚବାର୍ ପଡ଼ବା। ଏ ପାହୁଁଟା ମାନେ କୁକୁରା କେନ୍ତା ଠୁକିଛେ ଦେଖ। ଇଟା ପାଚିଛେ ଗୁଟେ ଗୁଟେ, ତ ଇଟା ବି ତୁଲବାର୍ ପଡ଼ବା। ଇ ପ୍ରକାର ପାଚିଛେ ପାତଲଘଣ୍ଟା ଦେଖ, ଗଛର୍ ଚାରିଆଡ଼େ ପାଚିଛେ। ବାକି ଆର୍ ବୁଲେ ଦୁଇ ବୁଲ୍ ତୁଲଲେ ନିଏ ଖତମ୍ ହେଇଯିବା ପାତଲଘଣ୍ଟା, ଯେନ୍ ହିସାବେ ପାଚିଛେ ଯେ। ବାକି ଇଟା ଯେନ୍ଟା ଅଛେ ନିକେ ଗୁଟେ ସାଇଜ୍ ନ, ସବୁଆଡ଼େ ଲାଲ୍ ଲାଲ୍ ପାଚିଛେ। ତ ଇଟା ତୁଲବାର୍ ଶୁରୁ କର୍ମା। ତ ସିଆଡ଼େ ପାହାଁଟା ତୁଲି ସାରନି, ଆଉ ଖରା ଦେଖ, 5 ବାଜବାର୍କେ ଯାଉଛେ ଆଉ 10 ମିନିଟ୍ ଅଛେ। ତାହେଲେ ଖରା ଦେଖ କେନ୍ତା ଖରା କରୁଛେ ତାହେଲେ। ବାକି ଦେଖ, ଇଟା ଝାଉଁଲାରେ ସବୁ ମରିଗଲା ଦେଖ। ଇଟା ଝାଉଁଲାରେ ମଲାଟା କେନ୍ତା ଦିଶୁଛେ ଦେଖ। ଝୁଲୁଛେ, ସବୁ ଲାଲ୍ ଲାଲ୍ ଦିଶୁଛେ, ତ ପାଚି ଯାଇଛେ ଇ ସାଇଡ୍ ବି। ଏଇଟା ଗୋଲ୍ ହେଇକରି ଏଇଟା ଫାଲେ ଧରି ଏଇଟା ମରିଯାଇଛେ। ବାକି ଆଡ଼ୁ ଗଛ୍ ଦେଖ, ଏଇଟା ବେଲେ ବେଲେ ଛାଁରା ଅଛେ, ଗଛ୍ ତାମାନେ ଭଲ୍ ଅଛେ ତାହେଲେ। ଆଉ ଫଲ୍ ମାନେ ବି ଠିକ୍ ଅଛେ ତାହେଲେ। ଯେନ୍ଟା ଖରାପ୍ ଅଛେ ସେଟା ଟିକେ କାଁ ଟିକେ ଲୁଦଗୁଦାଲା ଭଳିଆ ହେଇଛେ, ବାକି ଏଇଟା ହଉଛେ ଟାଇଟ୍ ଲାଗୁଛେ ତାହେଲେ, ଏଇଟା ପାତଲଘଣ୍ଟା। ବାକି ସେ ତଲବାର ଖରା ଲାଗି ଟିକେ ଢିଲା ହଉଛେ, ବାକି ଏଇଟା ତ ଠିକ୍ ଅଛେ ତାହେଲେ। ବାକି ଏତେ ତୁଲବାର ଅଛେ ତାହେଲେ, ଆଉ ସେଇଟା ଟିକେ ତୁଲମା, ଯେନ୍ ଲାଇନ୍ ଖୁଟା ଦିଶୁଛେ ଯେ। ତ ଚାରିଟା ହେବା ଭଳିଆ ଲାଗୁଛେ, ଦେଖୁଁ କେତେଟା ହଉଛେ। ତ ଏଇଟା ତୁଲା ହେଇଛେ ପାତଲଘଣ୍ଟା ଦୁଇଟା, ଆର୍ ଏଇଟା ଦୁଇଟା, ଚାରିଟା ତୁଲା ହେଇଛେ। ତ କାଲି ଯିମା ମଣ୍ଡଲ ମାର୍କେଟ।